ମୁଇଁ କହୁଛେ ମହାଶୟ, ହାଇକୋର୍ଟର ଇନକେ ପଲେଇ ଆସୁ 6 ମାସର ଲାଗି, ଅଧା କଟକର ଲୁକେ ଭୁକେ ମରିଯିବେ ପୁରା, 50% ଲୋକ୍। ଦହିବରା ତିନଟାକେ 40, ଚାହା ଗୁଟେକେ ଯଦି ନାଇଁ ପଚରେଇ କରି ପିଇନେଲ 40। ଇ କିସମେ ଅଟୋର କଥା ନାଇଁ କହେଲେ ଭଲ୍ ଏ। କାହାକେ ଦୋଷ ଦେବୁ ତୁଇ? ପୁରା ଏନ୍ତା ସେ ଗୁରସ୍ ଦୁହିଲା ବାଗିର୍ ଦୁହି ନଉଛନ୍ ପଏସା। ଯେତେବେଲେ ନୂଆଖାଇରେ ଆମେ କେନ୍ କାର୍ଯ୍ୟକ୍ରମଟେ କର୍ମା, ସେତିକେ ନେତାମାନେ ହାଜର। ସମକୁ ନୂଆଖାଇ ଜୁହାର ବଏଲେ ପେଟ୍ ପୁରିଯିବା। ଗୁହୁଖିଆ ମାନେ ହେଟା ସବୁ। ମୋର୍ କଥା ମାନ, ଇଥର ଯେ ବି ଗଣେଶ ପୂଜା କି ନୂଆଖାଇକେ ଯେ ଗେଷ୍ଟ ମାନକୁ ଡାକୁଛନ୍ କେଁ, ହେତାକର ବଦଲା ରିଟାୟାର୍ଡ ଆର୍ମି ଅଫିସର ମାନକୁ ଡାକ, ରିଟାୟାର୍ଡ ଟିଚର ମାନକୁ ଡାକ। ଆର୍ ଗୁଟା ଦୁ କହୁଛନ୍, ତମେ ଖାଲି ଫେସବୁକରେ କହିନଉଛ, ୟୁଟ୍ୟୁବରେ କହିନଉଛ, ଫିଲ୍ଡକେ ନାଇଁ ବାହାରବାର ବୋଲିକରି। ଆରେ ବାବୁ, ଫିଲ୍ଡକେ ବାହାରବାର, ଦେଖ, ଯେନ୍ ମାନେ ଗୁଡ଼ା ଦୁ ବାହାରୁଛନ୍, ଜହ ଲଢ଼ି ନଉଛନ୍, ଇଲେକ୍ସନ ସରିଗଲା ପରେ, ଇଲେକ୍ସନ ପାସ୍ ପାସ୍ ଆଏଲା ବେଲକେ ଗୁଟେ ପାର୍ଟିକେ ଝପେଇ ହେଇ ନଉଛନ୍, 2-4 ଲାଖ ଗଠେଇ ନଉଛନ୍, ମୁନାରେ ଭରି ନଉଛନ୍, ଆର୍ ତୁମ୍ ପରି ନଉଛନ୍। ତମେ ଆଜକା ଫିଲ୍ଡକେ ବାହାରିଛ, ତୁମେ ଯଦି ହେଡ୍ ହେଇଛ, ତୁମର ପଛେ ଯଦି ଆମେ ଗଲୁ, ତୁମେ କାଲକେ କେନ୍ ପାର୍ଟିକେ ନେକି ନେବ, ଆମେ ଫେରକେ ଯେନ୍ ଠକେ ସେ ଠ। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆପଣଙ୍କର କୋଶଲ କଳାକାର, ଭଲସେ ଅଛେଁ। ଆଶା ଆପଣମାନେ ସଭେ ଭଲସେ ଥିବେ। ନୂଆଖାଇ ପାସ୍କେ ପଲେଇ ଆସ୍ଲାନ। ତ ଚାଲୁନ୍, ମୋର୍ ନୂଆ ଭିଡ଼ିଓରେ ଆପଣମାନଙ୍କୁ ଫେର୍ ଥରେ ସମକୁ ସ୍ୱାଗତ। ନୂଆଖାଇ ଛୁଟି ମାଗି ମାଗି ଏକଦମ୍ ପୁରା ସଭେ କୁହୁଲୁଛନ୍, ଜଲୁଛନ୍ ଏକଦମ୍। ନୂଆଖାଇ ଛୁଟି କେବକେ ହେବା, କେନ୍ତିକିରି ହେବା, କାଣା ହେବା ବୋଲିକିରି। ଆରୁ ସରକାର ଏତ୍କି ବେଲ୍ ଯାକେ ବି କ୍ଲିୟର ନୁହେଁ କରେ ତାଲ୍ ଯେ ନୂଆଖାଇ ଛୁଟି କେତେ ଦିନ ହେବା, କେତେ ଦିନ ଦିଆ ହେବା, ଆର୍ ସେ ଉପରେ କାଣା ବ୍ୟବସ୍ଥା କରାହେବା ନୁହେଁ ବୁଝା ହେବା। ଇ ଭିତରେ ବରଗଡ଼ରେ ବିଜେଡିର ଚାଷୀ ମିଟିଂ ଥିଲା, ଆଉ ସେଟାକେ ଫ୍ଲପ୍ କରବାର୍ ଲାଗି ବହୁତ ଚେଷ୍ଟା କରାଯାଇଥିଲା। ଆରୁ ସେ ମିଟିଂଟା କେନ୍ତିକିରି ଫ୍ଲପ୍ ହେବା, ସେଟା ଲଢ଼ିଥିଲେ ବରଗଡ଼ର କିଛି ସମାଜସେବୀ। ସେଥିର୍ଲାଗି ସେ ସମାଜସେବୀ ମାନଙ୍କୁ ଧନ୍ୟବାଦ। ଆର୍ ଯଦି ବି ବିଜେଡି ଆଡ଼ୁ ଯଦି ଡୁପ୍ଲିକେଟ୍ ଚାଷୀମାନେ ଯାଇଥିଲେ ଆରୁ ସେ ଜାଗାକେ ରାଜନୀତି କରବାର୍ ଲାଗି ଯାଇଥିଲେ ବେଲେ ତାହାକୁ ବି ଧନ୍ୟବାଦ। ତାକର୍ ଦ୍ୱାରା ଚାଷୀମାନଙ୍କର ଉପକୃତ ହେଲେ ବି ସେଟା ବଢ଼ିଆ କଥା ହେ। ଆରୁ ହାଇକୋର୍ଟ ବେଞ୍ଚର କଥା ପଡ଼ିଛେ, ହାଇକୋର୍ଟର ଗୁଟେ ସାର୍କିଟ ବେଞ୍ଚଟେ ପଶ୍ଚିମ ଓଡ଼ିଶା ଆମର ମାଗୁଛୁଁ। କେତନି କେତେ ଦିନୁ ଇତାର ଉପରେ ଲଢ଼ିଛୁଁ ଆମେ, କିହେ ଏକଦମ୍ ଶୁନବାର୍ ନାଇଁ କଟକି। ସାର୍କିଟ ବେଞ୍ଚ କାଏଁଥିର୍ ଲାଗି ଦରକାର, ସେଟା ତ ଅଲଗା କଥା। କେତେ ହଇରାଣ ହଉଛନ୍, ଇଆଡ଼କେ ଟିକେ ଆସିକିରି କଟକିଆ ମାନେ ନିଜେ ଦେଖି ଆସ। ଆଚ୍ଛା, ମୋର୍ ଗୁଟେ କଥା କହ ତ, ହାଇକୋର୍ଟକେ କିଛି ମାସର୍ ଲାଗି ପଲେ ସମ୍ବଲପୁର, ବରଗଡ଼ କି ସୋନପୁରକେ ଧରି ଆସୁ ତ। କାଣା ଅସୁବିଧା ହେସି ଯେ କଟକିଏ ଜାନବେ। ତାପରେ ସିଆଡ଼ୁ ଇଆଡ଼କେ ଆସଲେ। ଏଇ ବବାଟେ କାଣା କହୁଛନ୍ ଟିକେ କନକ ନ୍ୟୁଜ୍ରେ ଟିକେ ଦେଖ ଟିକେ। ଓଡ଼ିଶାରେ ସ୍ଥାୟୀ ହାଇକୋର୍ଟ ବେଞ୍ଚ ସ୍ଥାପନ କରିବାର ଆବଶ୍ୟକତା ରହୁଛି? ଦେଖନ୍ତୁ, ପଶ୍ଚିମ ଓଡ଼ିଶାରେ, ମୋ ହିସାବରେ ପଶ୍ଚିମ ଓଡ଼ିଶାରେ ସ୍ଥାୟୀ ବେଞ୍ଚ ପ୍ରତିଷ୍ଠା କରିବାର କୌଣସି ଆବଶ୍ୟକତା ନାହିଁ। କାରଣ ଆପଣଙ୍କର ପଶ୍ଚିମ ଓଡ଼ିଶା କାହାକୁ କହୁଛନ୍ତି ଆପଣ? ସମ୍ବଲପୁର କହୁଛନ୍ତି, ବରଗଡ଼, ସୋନପୁର। ବରଗଡ଼, ସୋନପୁର। ଏଠୁ କେତେ ସମୟ ଲାଗୁଛି ଓଡ଼ିଶା ହାଇକୋର୍ଟରେ ପହଞ୍ଚିବା ପାଇଁ? ଆପଣ ଓଡ଼ିଶା ହାଇକୋର୍ଟରେ ପହଞ୍ଚିବା ପାଇଁ ସେମାନଙ୍କୁ 6-7 ଘଣ୍ଟା ଲାଗୁଛି ମାତ୍ର। ସାର୍, ଆପଣ ସାର୍କିଟ ବେଞ୍ଚର, ହାଇକୋର୍ଟ ବେଞ୍ଚର ଲାଗି ଦରକାର ନେନ, ଇ ବବାର କହେବାର ଅନୁସାରେ 7-8 ଘଣ୍ଟା ଲାଗୁଛି। 7-8 ଘଣ୍ଟାରେ ଚାଲି ଚାଲି ପଲେଇ ଯିବୁ ତୁଇ। କେନ୍ତିକିରି ଯିବାର ଆଏବାର ଖର୍ଚ୍ଚା, ସେନକେ ଗଲେ ଚାହା ପିଇଲେ 20 ଟଙ୍କା ନେବ ତୁମେ। ଆର୍ ରେଟ୍ର କଥା ନାଇଁ କହ। ମୁଇଁ କହୁଛେ ମହାଶୟ, ହାଇକୋର୍ଟର ଇନକେ ପଲେଇ ଆସୁ 6 ମାସର ଲାଗି, ଅଧା କଟକର ଲୁକେ ଭୁକେ ମରିଯିବେ ପୁରା, 50% ଲୋକ୍। ଦହିବରା ତିନଟାକେ 40, ଚାହା ଗୁଟେକେ ଯଦି ନାଇଁ ପଚରେଇ କରି ପିଇନେଲ 40। ଇ କିସମେ ଅଟୋର କଥା ନାଇଁ କହେଲେ ଭଲ୍ ଏ। କାହାକେ ଦୋଷ ଦେବୁ ତୁଇ? ପୁରା ଏନ୍ତା ସେ ଗୁରସ୍ ଦୁହିଲା ବାଗିର୍ ଦୁହି ନଉଛନ୍ ପଏସା। ଆର୍ ବବା କହୁଛେ 7-8 ଘଣ୍ଟାରେ ପହଞ୍ଚି ଯାଉଛି ଜଣେ ଆରାମରେ, ହାଇକୋର୍ଟ ବେଞ୍ଚ ନାଇଁ ହୁଏ। ତୋର ମନେ ମନେ ନାଇଁ ହୁଏ? ଯେନ୍ତା ତାର ଘରୁ ତାର ଭାଇ ଭାଗ ଦଉଛେ ବଲବ। ତୁମେ କେତକେ ସୁଧିରବ ବୋ? ତୁମେ କେତକେ ସୁଧିରବ ରେ ପିଲେ? କଟକିଏ। ତୁମେ କେତକେ ସୁଧିରବ? କାଣା କଲେ ସୁଧିରବ ତୁମେ? ତୁମର ଗୁଡ଼େ ଲାତ ମାରୁଛୁଁ ଆମେ, ତୁମର ମୁଡ଼େ ଲାତ ମାରୁଛୁଁ ଆମେ? ଆମର ଭାଗ ମାଗୁଛୁଁ। ଦେଖ ତ କଥା। ଇ ଭିତରେ ଟ୍ରେଣ୍ଡିଂରେ ଚାଲଲା, ହଁ, ବଢ଼ିଆ କଥାରେ କହୁଛେଁ। ନୂଆଖାଇ ଛୁଟି ଦିଅ, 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 ଦିଅ ବୋଲି ଥକି ଗଲୁନ, କେହି ନାଇଁ ଶୁନବାର୍। ନୂଆଖାଇ ଛୁଟି, ଯେତେବେଲେ ନୂଆଖାଇରେ ଆମେ କେନ୍ କାର୍ଯ୍ୟକ୍ରମଟେ କର୍ମା, ସେତିକେ ନେତାମାନେ ହାଜର। ସମକୁ ନୂଆଖାଇ ଜୁହାର ବଏଲେ ପେଟ୍ ପୁରି ଯିବା। ଗୁହୁଖିଆ ମାନେ ହେଟା ସବୁ। ମୋର୍ କଥା ମାନ, ଇଥର ଯେ ବି ଗଣେଶ ପୂଜା କି ନୂଆଖାଇକେ ଯେ ଗେଷ୍ଟ ମାନକୁ ଡାକୁଛ ନେ କେଁ, ହେତାକର ବଦଲା ରିଟାୟାର୍ଡ ଆର୍ମି ଅଫିସର ମାନକୁ ଡାକ, ରିଟାୟାର୍ଡ ଟିଚର ମାନକୁ ଡାକ। କିଛି ସମାଜ ସୁଧୁରବା, କିଛି ହେଲେ ଭଲ୍ କଥା କହେବେ। ହେମାନେ ଅମକା କରିନେମି, ଢିମକା କରିନେମି, ଆରୁ କିଏ ପଚରଉଛେ, ପଲେଇ ଗଲେ, ମିଟିଂ ସରିଗଲେ। ଆର୍ ଆମର୍ ସଂଘ ମାନେ ବି ତାହାକୁ ଆନବେ, ତାର୍ କାରଣ ଅଛେ। ତାର୍ କାରଣ ହେଲା ଯେ ଆସଲେ ସେମାନେ ମୋଟା ଅଙ୍କର ପଇସା ଦେବେ। ହେ ରିଟାୟାର୍ଡ ଆର୍ମି ମାନେ ଦେବେ? ହେ ମାଷ୍ଟର ମାନେ, ରିଟାୟାର୍ଡ ମାଷ୍ଟର ମାନେ ଦେବେ? ନାଇଁ ଦିଅନ୍ ପଇସା। ବଲେ ତାକୁ ଯାହିଁ ଲାଭ ତାହିଁ ଭାବ ବୋଲୁଛନ୍। ଯେତେବେଲେ ଯାକ ଆମର୍ ମାନସିକତା ନାଇଁ ସୁଧୁରବା, ଯାହିଁ ଭାବ ତାହିଁ ଲାଭ ବୋଲିକରି ଯେନ୍ ଇ ନାରାଟା ଆଗକେ ନାଇଁ ଯିବା, ଏନ୍ତା ସବୁଦିନ ହଉଥିବା। ନୂଆଖାଇ ଆଇଲା କି ନୂଆଖାଇ ଛୁଟି ଦିଅ, ନୂଆଖାଇ ଛୁଟି ଦିଅ, ହାଇକୋର୍ଟ ବେଞ୍ଚ ଦିଅ, ହାଇକୋର୍ଟ ବେଞ୍ଚ ଦିଅ, ଆମର୍ ଭାଷା ସମ୍ବଲପୁରୀ, ଆମର୍ ଭାଷା କୋଶଲି, ଏନ୍ତା ବୋଲି ବୋଲି ମା ଲଢ଼ି ଲଢ଼ି ଆମର୍ ଦିନ ସରିଯିବା। ମୁଇଁ ଫେର୍ ପାରେ କହୁଛେଁ ରେ ପିଲେ, ଇ 4-5 ବରଷ ଭିତରେ ଯଦି ଆମର୍ କୋଶଲ ରାଜ୍ ନାଇଁ ହେଇପାରିଲା, ତାରପରେ କଟକିଏ ମୁହୁକେ ମାରି ନେବେ ତୁମର କୋଶଲ ରାଜ୍‌କେ। ମୁହୁକେ ମାରି ନେବେ, ନିଅ ତୁମର କୋଶଲ ବଲବେ। ସେତ୍କି ବେଲକେ ଆମର ଇନ ଲୁହା ପଥର ସରିଯାଇଥିବା, କୋଇଲା ସରିଯାଇଥିବା, କେନ୍ଦୁ ପତର ଜଙ୍ଗଲ ସରିଯାଇଥିବା। ଠୁଟାଟାକେ କାଁ କରବ? ଇହାଦେ ବି ସମୟ ଅଛେ। ହାଇକୋର୍ଟର ଲାଗି ଲଢୁଁ, ନୂଆଖାଇ ଛୁଟି ଲାଗି ଲଢ଼ବାରଟା ଲାଜ ଲାଗୁଛେ। ଧନ୍ୟବାଦ ସେ ବିଜେପି ସରକାର, ଯେ କି ଶୁନବାର ନାଇଁ ବି ଆର୍ ନୂଆଖାଇ 2 ଦିନ କି 3 ଦିନ ରହେଲା। ସେତି ଫେରକା ପରେ କେନ୍ କେନ୍ ଏକ୍ଜାମ ରଖି ନେଇଛି ସେତି। ନୂଆଖାଇର ବାସି ଦିନେ ରାଉରକେଲା ଆର୍ ପୁରୀ ଯାଇ ପାରବେ ବେଲେ ନୂଆଖାଇ ଦିନେ ବାହାରବେ ଆର୍ ଯିବେ। ଇଟା ହଉଛେ ହୀନ ରାଜନୀତି। ଇ ରାଜନୀତି କରି କରି କେଡ଼େ କେଡ଼େ ଲୋକ୍ ହାରିଗଲେନ। ଆର୍ ଗୁଟା ତ କହୁଛନ୍, ତମେ ଖାଲି ଫେସବୁକରେ କହିନଉଛ, ୟୁଟ୍ୟୁବରେ କହିନଉଛ, ଫିଲ୍ଡକେ ନାଇଁ ବାହାରବାର ବୋଲିକରି। ଆରେ ବାବୁ, ଫିଲ୍ଡକେ ବାହାରବାର, ଦେଖ, ଯେନ୍ ମାନେ ଗୁଡ଼ା ଦୁ ବାହାରୁଛନ୍, ଜହ ଲଢ଼ି ନଉଛନ୍, ଇଲେକ୍ସନ ସରିଗଲା ପରେ, ଇଲେକ୍ସନ ପାସ୍ ପାସ୍ ଆଇଲା ବେଲକେ ଗୁଟେ ପାର୍ଟିକେ ଝପେଇ ହେଇ ନଉଛନ୍, 2-4 ଲାଖ ଗଠେଇ ନଉଛନ୍, ମୁନାରେ ଭରି ନଉଛନ୍, ଆର୍ ତୁମ୍ ପରି ନଉଛନ୍। ତମେ ଆଜକା ଫିଲ୍ଡକେ ବାହାରିଛ, ତୁମେ ଯଦି ହେଡ୍ ହେଇଛ, ତୁମର ପଛେ ଯଦି ଆମେ ଗଲୁ, ତୁମେ କାଲକେ କେନ୍ ପାର୍ଟିକେ ନେକି ନେବ, ଆମେ ଫେରକେ ଯେନ୍ ଠକେ ସେ ଠ। ତୁମର ସଂଗଠନ ପହେଲା ବରକସ୍ କର, ତାପରେ ଫିଲ୍ଡକେ ବାହାରବାର କଥା କହେବ। ସଂଗଠନ ବରକସ୍ ହେଲେ ସେ ସଂଗଠନକେ ଟ୍ରଷ୍ଟେବୁଲ ବିଶ୍ୱାସ କରବାର ଲାଗି କାଣା କାଣା କରବାରକେ ପଡ଼ବା, ତୁମେ ଚିନ୍ତା କର। ତାପରେ ସଂଗଠନ ଗଢ଼, ତାପରେ କିଏ ଫିଲ୍ଡକେ ନାଇଁ ବାହାରବାର ଦେଖମା। ବୁଢ଼ା ମାନେ ବି ବାହାରବେ, ଟୁକେଲ ମାନେ ବି ବାହାରବେ, ମାଇକିନିଆ ଟୁକେଲ ମାନେ ବି ବାହାରବେ। ତୁମେ ସଂଗଠନକେ ଦୁର୍ବଳ କରବ, ଇ ପାର୍ଟି ସେ ପାର୍ଟି ଢେଙ୍କିବ, ଆର୍ ଫିଲ୍ଡକେ ବାହାର, ଫିଲ୍ଡକେ ବାହାର, ଖାଲି ରଡ଼ଲେ ନାଇଁ ହୁଏ ବଲବ। ତ ଦରକାର ପଡ଼ଲେ ଭିଡିଓ ବନାମି, ସେତ୍କି ବେଲେ ଜୁହାର, ଜୟ ମା ସମଲେଇ, ଜୟ କୋଶଲ।